ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଇଟା ମୁଇଁ ସକାଲୁ ଉଠଲା ପରେ କେତେ ଶୀତ୍ କରୁଛେ ଯେ ପୁରା ଶାଲ୍ ସୁଲି ଉଡ଼ିକିରି ସ୍ୱେଟର୍ ବାକି ନାଇଁ ପିନ୍ଧି ଖୁଲି ଯାଇଛେଁ। ତ ମୁଇଁ ଏଇଟା ସବୁ ପହେଲା ଉଠଲି ଯେନ୍ତା ନାଇଁ କାଁ, ଟିକେ ଉଠଲି ଯେନ୍ତା ବେଲେ ନାଇଁ ସେ, ଉଠଲି ଯେନ୍ତା ତ ଟିଫିନ୍ ପତର୍ ବନାଲି। ଆଉ କିନି ଚକଲି ବନେଇଥିଲି ଆଜିକା। ବଏଲେ ଚକଲି ଚୁକଲା ବନେଇଦେଲି, ଆରୁ ଇ ଘରଟା ଟିକେ ସଫା କରବାର୍ ଥିଲା, ବଏଲେ ପଡ଼ିଥିଲା ସଫା ବଏଲେ ହେନ୍ତା କିଛି ବେଶୀ ଏଇଟା ନାହିଁ, ବାକି ଟିକେ କେଚକେଚା ହେଇ ପଡ଼ିଥିଲା ବଲେ ତ ସବୁ ସାମାନ ପତର ଇଆଡ଼େ ସିଆଡ଼େ ବେଡ୍ ଉପରେ। ଆଉ ଜଣେ ଆସ୍ମି ବୋଲିଥିଲେ, 7-8 ଦିନ ରହେମି ବୋଲିଥିଲେ କିନି, ଗୁଟେ ଏକ୍ଜାମ୍ ଅଛେ ଗୁଟେ ଝିଅଟେ ଗୁଟେ ଯେ, ବଏଲେ ସେମାନେ ଆସ୍ମି ବୋଲିଥିଲେ, ବଏଲେ ସେଥିର୍ ଲାଗି ନାଇଁ କାଁ ଏଇଟା ଟିକେ ସଫା ସୁତରା କରିଦେସି, ଆଇଲେ ଗଲେ ଟିକେ ଶୁଆ ବସା କରବେ ଘରେ ବୋଲିକିରି। ତ ଏଇଟା କିଏ ଗୁଟେ ଗେଷ୍ଟ ଫେଷ୍ଟ ଆଇଲେ ବଲେ ତ ଏନ୍ତା କୁନୁଆ ପାତି ଆସ୍ଲେ ଇ ଘରଟା ସେଥିର ଲାଗି କରାହେଇଛେ। ଆଘ ନାଇଁ ଥାଇ ଇ ଘର୍ କିନି, ପଛେ ବନାଲୁ ଆମେ। ତ ବେଲେ ଏଇଟା ନାହେଲେ ଖାଲି ଥିଲା ଇ ଜାଗାଟା, ପଛେ ତାର୍ ତାକେ ଘର୍ ବନେଇଦେଲୁ। ଲୋକ୍ ବାକ୍ ଆଇଲେ କିନି, ଉପର୍ ଘର୍ କାଣା କି ଭଡ଼ା ଯାଉଛେ, ବଏଲେ ତଲେ ଟିକେ କିଏ ଯଦି କୁନୁଆ ପାତି ଆଇଲେ କିନି ବଏଲେ ଟିକେ ଅସୁବିଧା ହୁଏ ଶୁଆ ବସାର୍ ଲାଗି, ବଏଲେ ହେଥିର୍ ଲାଗି ଇଟା ପଛେ କ୍ୱାର୍ଟରଟେ ବନାଲୁ। ଯେ କାଁ କରବ କିନି, ଇଟା ପଛେ ଯେନ୍ ଜଏଣ୍ଟ ଛାତ ହେଇଛେ କିନି, ତାପରେ କେତେ ପାଣି ଗଲସି ପୁରା ନାଇଁ କହନ ଏ ଘର୍। ସେଥିର୍ ଲାଗି କିନି ଉପର୍ ସିଲିଂ ବି କରିଥିଲୁ ଯେ ନାଇଁ କାଁ ପୁରା ସବୁ ସିଲିଂ ପୁରା ଖରାପ୍ ହେଇଗଲା ସବୁ, ଯେତେ ପାନିରେ ଭିଜି ଭିଜି। ତ ଆମର୍ ହେତ୍କି ଆଇଡ଼ିଆ ନାଇଁ ହେଲା ପହେଲାରୁ ଯେ ପାଣି ବର୍ଷା ହେଲେ ଇଟା ସବୁ ହେଇଯିବା, ଖରାପ୍ ହେଇଯିବା ବୋଲି। ଜାନିଥିଲୁ ନାଇଁ କାଁ, ବାକି ଫିର୍ ବି ହେନ୍ତିନ ବନେଇଦେଲୁ, କିଛି ନାଇଁ ହୁଏ କାଁ ବୋଲୁଥିଲୁ। ଦେଖଲା ବେଲ୍କେ 2 ବର୍ଷ ବି ନାଇଁ ଗଲା, ତ ପୁରା ସବୁ ଖରାପ୍ ହେଇକିରି ଭାଙ୍ଗି ଟୁଟି ଗଲା, ପୁରା ବରବାଦ୍ ହେଇଗଲା ଉପରେ। ବଏଲେ ସିଲିଂଟା ତାର୍ ଖରାପ୍ ହେଇଗଲା ବୋଲେ ତ। ଆରେ କବୋର୍ଡ଼ ବି ଦେଖ ନାଇଁ କାଁ, ଯେନ୍ ସେଲ୍ଫର କବୋର୍ଡ଼ ବି ହେଟା ବି ସେ ଉଇ ମାନେ ଖାଇ ଦଉଛନ୍। ଆମର୍ ଇ ଜାଗାରେ କିନି କେତେ ଉଇ ହଉଛେ ନାଇଁ କହନ, ପୁରା କବାଟ୍ ଝରକା ତାମାନେ ଏନ୍ତା ପ୍ଲାଏର ତ ପୁରା ସମସ୍ତଙ୍କରଟା ପୁରା କେଚକେଚା ହେଇଗଲାନ ବୋଲେ ତ ପୁରା ସମସ୍ତଙ୍କର। ବଏଲେ କିନି ଆମର୍ ପଡ଼ାରେ ଯାହା ବି ଯେତେ ଲୋକ୍ ବି ତାମାନେ ଘର୍ ବନାଲା ପରେ ତାମାନେ ବନେଇଥିଲେ କିନି ଇଟା କବୋର୍ଡ଼, ତ ସମସ୍ତଙ୍କରଟା ପୁରା ଖରାପ୍ ହେଇଗଲା। ତ ହେଟା ଲାଇଟ୍ ପଲେଇ ଯାଇଥିଲା ଯେ ଘା ଅନ୍ଧାର୍ ହେଇଗଲା ଘର୍ ଭିତର୍। ହେ ଘରେ କିନି ଇନଭର୍ଟର୍ ଦିଆ ନାଇଁ। ଆଉ ଏଇଟା ଦେଖ ବର୍ଷା ଦେଖ, ପୁରା ଶୀତ୍ ମାସେ ବର୍ଷା ହେଉଛେ ଫେରି। ତ ବାଦଲ୍ ଏଇ ସକାଲୁ ହେଲାନ, ଫେର୍ ବାଦଲ୍ ହଉଛେ କିନି, ବାଦଲ୍ ଆର୍ ବର୍ଷା ମିଶିକିରି ହେଲା ବେଲ୍କେ ନାଇଁ କାଁ ବହୁତ ଶୀତ୍ କରୁଛେ, ପୁରା ଥଣ୍ଡା ଲାଗୁଛେ। ତ ଏଇଟା ଦେଖ, ଫେର୍ ବି ପୁରା ଖରା ନାଇଁ ହେବାର୍ ତାଲ୍, 8:30 କି କେତେ ହେଲାନ ଟାଇମ୍। ହେଲେ ପୁରା ମାନେ କୁହୁଡ଼ି ନାଇଁ କରି ଆଜିକା, ହେଲେ ପୁରା ଥଣ୍ଡା ଲାଗିକିରି ବାଦଲ୍ କରିକି ବର୍ଷା ପୁଟପା ଟିକେ ଟିକେ କରୁଛେ, ପୁରା ଭିଜି ଯାଇଛେ ଆମର୍ ମାନେ ଦୁଆରଟା ତାପରେ ତାର୍ମାନେ ହେଟା। ତାପରେ ଏଇଟା କିନି ମୁଇଁ ତ ଚକଲି ବନେଇଥିଲି, ସିଧି ଚକଲି ଧରିକିରି ଗଲା, ଖାଇକିରି ଗଲା। ଇଟା ବାକି କାଲି ରାତିରେ ମୁଇଁ ରୁଟି ବନେଇଥିଲି ବୋଲେ ତ ବେଲେ ଅଗଲି ଯାଇଥିଲା, ବଞ୍ଚି ଯାଇଥିଲା ବେଲେ। ତ ଏଇଟା ଭାବଲି ମୁଇଁ ଖାଇଦେସି ବୋଇଲି, କାଣା ଫିକା ପଡ଼ବା ଏଥା ବୋଇଲି। ଆର୍ ରୁଟିଟା ବାସି ରୁଟିଟା ଥିଲେ ନାଇଁ କାଁ ମୁଇଁ ଖାଇଦେସି ବୋଲେ ତ, ରୁଟିଟା ମୁଇଁ ନାଇଁ ଫିକେ। ତ ଏଟା ଇଆଡ଼େ ତାହିରୁ ଫେର୍ ଭାତ୍ ଖାଇକିରି ଯିବେ ଆଜ୍ଞା କିନି, ହଜବେଣ୍ଡ ଖାଇକି ଯିବେ ବେଲେ ତାକର୍ ଲାଗି ଏଇଟା ଗୁଡ଼ା ଭାତ୍ ବସେଇଛେଁ। ଆର୍ ସେ ସାଙ୍ଗେ ମୋର୍ ସାଙ୍ଗେ ଏଇଟା ଗାଧେଇକିରି ଆସ୍ଲି। ଆରୁ ଏଇଟା ନାଇଁ କାଁ ପରଟା ଟିକେ ଆର୍ ଟିକେ ଟିକେ ଗରମ୍ କରିଦେଲେ ଭଲ୍ ଲାଗ୍ସି, ନାହେଲେ ଶୀତ୍ ମାସ୍ ବୋଇଲେ ନାଇଁ କାଁ ପୁରା ନାଇଁ କହନ, ଗରମ୍ ଟିକେ ନାଇଁ ଥିଲେ ନାଇଁ ଭଲ୍ ଲାଗେ। ତ ହେଥିର୍ ଲାଗି ଟିକେ ଗରମ୍ କରିଦଉଛେଁ ଏଇଟା, ତାପରେ ମୁଇଁ ଖାଏମି। କୁକୁର୍ମାନେ କେତେ ପଲେଇ ଆଉଛନ୍ ଘର୍ ଭିତରକେ। ଆଜି କିନି ବର୍ଷା ପୁରା କେତେ କେତେ, କେତେ କେତେ ବେଲେ ବେଶୀ ବର୍ଷା ନାଇଁ, ବାକି ବାଦଲ୍ କରିକିରି, ବାଦଲ୍ ବି କରିଛେ, କୁହୁଡ଼ି ବି କରିଛେ, ବର୍ଷା ବି ଟିକେ ଟିକେ ହଉଛେ। ଏଟା ମୁଇଁ ଝରକାରେ ଆମର୍ ଠିଆ ହେଇଛେଁ ବୋଲ ତ, ବେଲେ ଆଜି ଏତେ ଥଣ୍ଡା ଲାଗୁଛେ ନା କଣ, ପୁରା ହାତ୍ ଗୋଡ଼୍ ପୁରା କିନି ପୁରା ମରିଗଲା ବାଗି ଲାଗୁଛେ। ଖରା ଆଜି ଆର୍ ନାଇଁ କରେନ ବାଗି ଲାଗୁଛେ, ବିଲକୁଲ୍ ଖରା ନାଇଁ ଦେଖା ହେଇଛେ କିନି। ବେଲେ ଗାଧି ଗୁଧା ସାରିଲି, ଏନ୍ତା ମତେ ପୁରା ବହୁତ ଥଣ୍ଡା ଲାଗଲା। ଟିଫିନ୍ ପତର୍ କରି ସାରିଲିନ ମୁଇଁ, ଆରୁ ହେଟା ଭାତ୍ କରିଦେଲିନ, ଭାତ ଆଉ ଡାଲି ଥିଲା କାଲିରଟା ଟିକେ ବେଲେ ସେଟା ଗରମ୍ କରିକି ସେ ଖାଇଲି ଆଉ ଗଲେ। ଆଉ ମିଲମିକର୍ ଯୋଡ଼େ ବତୁରେଇଛେଁ ରାନ୍ଧମି ବୋଲି। ଆଜି କିଛି କାମ୍ ବି କରି ନାଇଁ ହୁଏ, ଯେନ୍ତା ଥଣ୍ଡା ଲାଗୁଛେ ଯେ। କପଡ଼ା ଲତା ମାନେ ଅଛେ ଯେ ଆଜି ଶୁଖେ ନାଇଁ, ଆରୁ ଖରା ନାଇଁ ପା, ବାହାରେ ଉପରେ ଶୁଖେଇ ଦେମି ଯାଉଛେଁ। ପୁରା ବାଦଲ ବାଦଲ କରୁଛେ ଦେଖ। ବେଲେ ହେଟା ମୁଇଁ ରୁଟିଟା, ଚାରିଟା ରୁଟି ଥିଲା, ହେଟା ଗରମ୍ କରିକିରି ଖାଇଦେଲି। ଖାଇଦେଲି ଆଉ କପଡ଼ା ମାନେ ଯାହା ଥିଲା, ଆଜି ବେଶୀ କପଡ଼ା ନାଇଁନ, କମ୍ କପଡ଼ା ଥିଲା, ଦୁଇ ଖଣ୍ଡ ଖାଲି। ବେଲେ ଇଟା କିନି ମୁଇଁ ଆର୍ ଇଟା ଇଣ୍ଡକ୍ସନ୍ରେ ଫେର୍ ଗୁଡ଼ା ଭାତ୍ ବସେଇଛେଁ। ବେଲେ କାଁ ହେଲା ଯେ ବେଲେ କିନି ଇଟା ଫେର୍ ଜଣେ କାମ୍ କରବେ କିନି, ଫେର୍ ଆସ୍ଲେ, ସେମାନେ ଆସ୍ବେ ବୋଇଲେ, ତ ତାକର୍ ଲାଗି ଫେର୍ ଅଲଗା ଫେର୍ ଭାତ୍ ରାନ୍ଧ୍ଲି ହେଟା। ତ ହେଥିର୍ ଲାଗି ଦୁଇଥର୍ ଭାତ୍ ରାନ୍ଧ୍ବାକେ ପଡ଼୍ଲା ମତେ। ଆଉ ଏଟା ମିଲମିକର୍ ଯୁଡ଼େ ବୁତରେଇଛେଁ। ଆଜି ତୁନ୍ ଶାଗ୍ କାଣା ରାନ୍ଧ୍ମି, କାଣା ରାନ୍ଧ୍ମି ବଏଲି, ଆଉ ମିଲମିକର୍ ଥିଲା ହେଟା। ପନିପରିବା କିନି ମୁଇଁ ମଙ୍ଗଳବାର ଦିନ ଯେନ୍ ଆନ୍ସି ନାଇଁ କାଁ, ଫେର୍ ଆର ମଙ୍ଗଳବାର ଯାଇକିରି ଆନ୍ସି। ଆଉ ମଝିରେ ମଝିରେ ଯେନ୍ଟା ସରସି ଟିକେ ଟିକେ ହେନ୍ତା ଆନ୍ସି। ଆର୍ ମଙ୍ଗଳବାର ବଜାର୍ ଯେନ୍ ଯାଏସି ନାଇଁ କାଁ, ମୁଇଁ ଜହ ଟିକେ ଆନ୍ସି। ବଏଲେ ହେଥିର୍ ଲାଗି, ମାନେ ପରିବା ଟିକେ ଟିକେ ଆନ୍ସି। ବଏଲେ ଆଜି ସରିଯାଇଥିଲା, ତ ହେଟା ମିଲମିକର୍ ରାନ୍ଧ୍ସି ବଏଲି। ଆଉ କିନି ଏଟା ଉପରେ ଦେଖ କପଡ଼ା ସୁଖାମି ଆଜିକା। ଆଉ ତଲେ ତ ବର୍ଷା ପାନ୍ ଫୁରଫାର୍ ଫୁରଫାର୍ କରୁଛେ, ନାଇଁ ମାନେ ସୁଖାଲେ ବି ଫେର୍ ଭିଜିଯିବା, ସେଥିର୍ ଲାଗି ଏଟା ଦୁଇ ଖଣ୍ଡ ଖାଲି ତ ଉପରେ ଶୁଖେଇଦେଲି। ଆଉ ଦେଖ, ଏଟା ମିଲମିକର୍ ଏଟା କାଲି ଆନିଥିଲି ଯେନ୍, ଅଧା ଏଟା ବତୁରାଲି ରାନ୍ଧବାର୍ ଲାଗି, ଆଉ ଅଧା ଏଟା ଡବାରେ ଥିଲା ତ ଭରିଦେସି, ଠୁଗାରେ ଥିଲା। ଆଉ ଡବାରେ ନାଇଁ ଭରଲେ ହେନ୍ତି ରହଲେ ଦେଖ ପୁରା ଖରାପ୍ ହେଇଯାଉଛି। ତ ଏଟା ବେଶୀ ଦିନ ତ ଏଟା ନାଇଁ ଯାଏ ଯେ, କେନ ଗୁଡ଼ା ଦୁଇ ଯାକ ତିନି ଚାରି ଥର ରାନ୍ଧିଦେଲେ ସରଲା, ବାକି ଡବାରେ ରହିଗଲେ ମାନେ ସଜେ ରହେବା। ଆଉ ହେଟା ମାନେ ମସଲା ଦେଇକି ନାଇଁ ଭାଜେ, ଖାଲି ଆଲୁ ପିଆଜ ଟିକେ ଦେଇକି ନାଇଁ କେଁ, ହେନ୍ତି ନ ତେଲ୍ ନୁନ୍ ହଲ୍ଦି ଦେଇକିରି ଭାଜିଦେମି, ବେଶୀ ଫେଟ୍ ଫେଟ୍ ନାଇଁ କରେ ଆରୁ। ଆଉ କାଣା ଗୁଟେ କହେମି ବୋଲୁଥିଲି, ଭୁଲି ଯାଉଛେଁ। ତ କିନି ବଏଲେ ବାକି ଯେନ୍ ଆସ୍ମି ବୋଲୁଥିଲେ ଆଜି ନାଇଁ କେଁ, ତାକର୍ ଲାଗି ବି ହେଟା ଭାତ୍ ରାନ୍ଧିଥିଲି। ବାକି ସେ କେନ୍ତା ଯେ ଫୋନ୍ ଫୁନା ନାଇଁ କଲେ ଆରୁ, ଆଉ ଆସ୍ମି ବୋଲି କହୁଥିଲେ ନା ହେଲେ। ତ କେତେ ଦିନ ଏକ୍ଜାମ୍ ଗୁଟେ କାଏଁ ଏକ୍ଜାମ୍ ଦେବେ ତ ସେଥିର୍ ଲାଗି ଆସ୍ମି ବୋଇଲେ। ବଏଲେ ମୋର୍ ଆଡ଼ୁ ଆର୍ ଫୋନ୍ ଫାନ୍ ନାଇଁ କରିନ କି ତାକର୍ ଆଡ଼ୁ ସେମାନେ ବି ଫୋନ୍ ନାଇଁ କରି ଆସ୍ମୁ କାଣା ବୋଲି। ବଏଲେ ହେଥିର୍ ଲାଗି ଅଧିକା ଭାତ୍ ଏଟା ଗୁଡ଼ାଦୁ ଫେର୍ ଆର୍ ଥରେ ବସେଇଥିଲି। ଆଉ ଏଇଟା ଦେଖ, ମିଲମିକର୍ ଆଲୁ ବି ଜହ ଟିକେ କରିଦେଇଥିଲି, ବାକି ଅଗଲି ଗଲା। ବଏଲେ ସିଧି ଖାଏସି, ଆମର୍ ପସନ୍ଦ ତାର୍ ମିଲମିକର୍ ତୁନ୍। ଏଇଟା କିନି, ଏଇଟା ମୁଇଁ ଚାହା ବନଉଛେଁ ଆଉ ପକଡ଼ି। ଏଇଟା ହଉଛି ଚା। ଆଉ ଆଜ୍ଞା ଏଇଟା ଆସ୍ଲେ ସ୍କୁଲରୁ, ଡ୍ୟୁଟିରୁ। ତ ଆଜି ତ ବର୍ଷା ପାଗ, ମାନେ ବର୍ଷା ପାଗ, ବାଦଲ ପାଗ କରିଛେ କିନି, ପୁରା ଥଣ୍ଡା ଥଣ୍ଡା ଲାଗୁଛେ। ତ ଆସୁନ୍ ସାର୍ କହିଲେ ପକଡ଼ି ଟିକେ ବନାଅ ବୋଇଲେ। ହେଲେ ବହୁତ ଦିନୁ ବାକି ମୁଇଁ ପକଡ଼ି ନାଇଁ ବନଉଥାଏ, କେତେ ଦିନ ହେଇଗଲାନ। ଆଉ ଛନାଟା ମଝିରେ ଖାଇବାର୍ ଲାଗି କାଁ ହଉଛି କି, ଇଟା ଦେଖ, ଏଇ ମାସଟା ପୁରା ଗୁରୁବାର ଦିନ ବେଲକେ ଛନା ଛୁନି ହେଇଯାଉଛି କିନି, ମାନେ ଗୁରୁବାର କି ଗୁରୁବାର ଛନା ଛୁନି ହେଇଯାଉଛି ବୋଇଲେ ନାଇଁ କାଁ ପକଡ଼ିକେ ଟିକେ ଇଚ୍ଛା ନାଇଁ ଲାଗ୍ବାର୍। ବୋଇଲେ ନା ହେଲେ ତ ଆମର୍ 7 ଦିନେ, 8 ଦିନେ, 15 ଦିନେ କିନି ପକଡ଼ି ଛନା ଚାଲିଥିସିନ। ବାକି ଇଟା ବନେଇ ମାସେ ଉପରେ ହେଇଗଲାନ, ଆଉ ପକଡ଼ି ପୁକଡ଼ା ନାଇଁ କରୁଥାଇ। ପୁରା ବହୁତ ଦିନ ପରେ ପକଡ଼ି ଟିକେ ଛାନୁଛେଁ। ଆଉ ଟିକେ ନ ଛାନ୍ମି, ବେଶୀ ନାଇଁ, ଇଚ୍ଛା ହେତେ ନାଇଁ ଲାଗ୍ବାର୍, ବାକି ଯେହେତୁ କହୁଛନ୍ ଖାଏମା ବୋଲୁଛନ୍, ତାକର୍ ଲାଗି ହିଁ କରୁଛେଁ। ଆର୍ ଭଲ୍ ଲାଗ୍ସି ଦେଖ, ବର୍ଷା ବାଦଲ୍ ପାଗରେ ଟିକେ ପକଡ଼ି ଏନ୍ତା ଛନା ଜିନିଷ୍ ମାନେ ଭଲ୍ ଲାଗ୍ସି। ଆଉ ହେଟା ବସେଇ ଦେଇଛେଁ ଚାହା, ପକଡ଼ିରେ ଫେର୍ ଚାହା ଟିକେ ନାଇଁ ହେଲେ ଆର୍ ଭଲ୍ ଲାଗ୍ସି ନ କାଁ ନାଇଁ ଲାଗି। ପକଡ଼ିରେ ନିହାତି ଲାଲି ଚାହା ଟିକେ ଦରକାର୍, ବୋଇଲେ ହେଥିର୍ ଲାଗି ଏପଟେ ଏଟା ଲାଲି ଚାହା ଟିକେ ବସେଇ ଦେଇଛେଁ। ଆଉ ସିଧି ଯେ ଖେଲୁଛେ ଆଉ ଗୁଟେ ତାର୍ ସାଙ୍ଗ ସାଙ୍ଗେ, ସାଙ୍ଗ ବୋଇଲେ ଆଉ ଗୁଟେ ଛୁଆ, ତାମାନେ ପାୟଲ୍ ଆମର୍, ତ ଆମର୍ ଉପରେ ସେମାନେ ରହୁଥିଲେ ଭଡ଼ା। ବୋଇଲେ କିନି ହେଟା ଚାହା ଆଉ ଚିନି ଟିକେ ନ ବନଉଛେଁ, ବେଶୀ ନାଇଁ ବନାବାର୍କେ, ତାଙ୍କର୍ ଲାଗି ଆର୍ ମୋର୍ ଲାଗି ଖାଲି ବନାମି। ବାକି ସିଧି ଫେର୍ ଲାଷ୍ଟ ନାଇଁ, ମତେ ବି ଦିଅ ବଲା। ସିଧି ତ ଚାହା ବୋଇଲେ ଯେନ୍ତା ନାଇଁ କହନ, ବହୁତ ଚାହା ପିଉଛେ, କେନ୍ତି କି ତାହାକେ ଚାହାଟା ଛଡ଼ାମି ଯେ ମୁଇଁ ଭାବୁଛେଁ। ବୋଇଲେ ଦେଖ, ହେଇଗଲା ରେଡ଼ି ପକଡ଼ି, ତାର୍ ସାଙ୍ଗେ ମିର୍ଚା ବି ଛାନି ଦେଇଛେଁ, ଆଉ ପିଆଜ୍ ବି ଛୋଟ୍ ଛୋଟ୍ ପିସ୍ କରି, ଚାର୍ ଚାର୍ ପିସ୍ କରି ଆନିଛେଁ। ଆଉ ଭଲ୍ ଲାଗ୍ଲା। ଏଥିରେ ମୁଇଁ ଜୁଆଣି ଦେଇ ଦେଇଛେଁ ବଲେ ତ, ଜୁଆଣି ଆଉ ଧନିଆ ପତର୍, ମିର୍ଚା କାଟିକିରି ନାଇକେଁ ଦେଇଛେଁ ପକଡ଼ିରେ ଯେ ବଢ଼ିଆ ଟେଷ୍ଟ ଲାଗୁଥିଲା। ଆଉ ଜୁଆଣି ଦେବ ବୋଲେ ଭଲ୍ ଛନା ଛୁନିରେ ଜିନିଷ୍, ମାନେ ଛନା ଜିନିଷ୍ରେ ନାଇକେଁ ଜୁଆଣି ଟିକେ ପକାଲେ ଭଲ୍ ହେସି। ବୋଇଲେ ଏଟା ଦୁଇ ଛୁଆ ଖେଲୁଥିଲେ ବାହାରେ, ସେ ଆମର ପାୟଲ୍ ସାଙ୍ଗେ ସିଧି ଖେଲୁଥିଲା। ତ ତାହାକୁ ବି ଡାକଲି, ତାହାକୁ ଦନା ମାନଙ୍କୁ ଟିକେ ଟିକେ ଦେଇଛେଁ। କାଣା କି ମାନେ ପକଡ଼ି ଛୁଆମାନେ, ଆଜିକାଲି ଛୁଆମାନେ ଦେଖ ପକଡ଼ି ଟିକେ ବେଶୀ ନାଇଁ ବୁଝନ୍। ଆଉ ହେନ୍ତା ହେଥିର୍ ଲାଗି ତାହାକୁ କମ୍ କମ୍ ଦେଇଛେଁ ଅଲଗା। ତ ଆମେ ଦୁଇ ଜଣ ଏଇଟା ଆନିଛୁଁ। ତ ଚାହା ଏଇଟା ବାଢ଼ିଛେଁ, ବାକି ସିଧି ବି ମୁଇଁ ବି ଚାହା ପିଇମି ବଏଲା ଫେରି, ତାର୍ ଲାଗି ବାକି ମୁଇଁ ଚାହା ନାଇଁ ବନେଇଥାଇନ। ବୋଇଲେ ଏଟା ପୁରା ସନ୍ଧ୍ୟା 5:30 ହେଇଯାଇଥିଲାନ। ଆଉ ଇହାଛିନି କିନି ସେଇ ଆମର୍ ପାଖର୍ ପଡ଼ାରେ ଗୁଟେ ଛୁଆର ବାର୍ଥଡେ ଅଛେ, ତ ହେଟା ଫେରି ସେମାନେ ଫୋନ୍ କରିଥିଲେ, ଆସ୍ବ ବୋଲିଥିଲେ। ଆଉ ବୋଇଲେ ମୁଇଁ ଗିଫ୍ଟ ପତର୍ ବି ଅନେ ନାଇଁ କରବାର୍, ତାହେଲେ କେନ୍ତା କରମି ଯେ? ଆଉ ଆଜ୍ଞାଙ୍କୁ କହିଛେଁ, ଚକୋଲେଟ୍ ଗୁଟେ ଧରିକିରି ଆଇବ, ହାଡ଼େ ଯିବ ବୋଲଛେଁ। ଚକୋଲେଟ୍ ଗୁଟେ ପ୍ୟାକେଟ୍ଟେ, ମାନେ ସେଲିବ୍ରେସନ୍ ଚକୋଲେଟ୍, ବୋଇଲେ ହେଟା ଆନବ ଯେ ଯିମା ବୋଲଛେଁ। ଆଉ ଇଏ ତ ନାଇଁ ଜାନ୍, ଆମେ ଖାଲି ଦୁଇ ମା ଝିଅ ନ ଯିମୁ। ଆଉ ହେନ୍ତା ନ ଡାକିଛନ୍, କାହାକେ ବେଶୀ ଲୋକ୍ ନାଇଁ ଡାକି, ବାକି ତାକର୍ ଘରେ ଘରେ କରବେ। ବାକି ଆମେ ଯେହେତୁ ପାଖେ ଅଛୁ ନିକେ, ସେଥିର୍ ଲାଗି ମାନେ ଡାକସନ୍। ବୋଇଲେ ଏଟା ପକଡ଼ି ଖୁଆ ତ ଆମର୍ ଚାଲିଛେ, ନାଇଁ କହନ, ପୁରା ଭଲ୍ ଲାଗ୍ସି। ପୁରା ଗୁଟେ ଥାଲି ପକଡ଼ି ଛାନି ଦେଇଥିଲି। ବାକି ଏଟା ତାରୁ ଇହାନି ସେ ପାୟଲ୍ ବଏଲା ଆଉ ସିଧି ନାଇକେଁ ଚଟନି ନାଇଁ ବନେଇ କେଁ ବଏଲା। ମତେ ପକଡ଼ିରେ ଟିକେ ଚଟନି ନାଇଁ ହେଲେ ପସନ୍ଦ ନାଇଁ ଲାଗେ କିନି, ବୋଇଲେ ପକଡ଼ି ନାଇଁ ବନେଇ କେଁ ଗୋ ମା। ବଏଲେ ସେ ଟାଇମ୍‌ରେ ନାଇଁ କାଁ, ଯାର୍ ବାର୍ଥଡେ ହେବା କିନି ତାର୍ ବନି ଇଟା ଦେଖ, ଛୋଟି ଛୁଆଟି। ହେତେବେଲେ ନ ପୁରା ସୁଇଟର୍ ତାର୍ ଜ୍ୟାକେଟ୍ କେନ୍ତି ପିନ୍ଧିକିରି ଆସିକି ଦେଖ ପୁରା। ତ ସେ ଟାଇମ୍‌ରେ ଆସ୍ଲା, ସିଧିକି ଡାକି ଆସିଥିଲା ଇଟା। ଆଉ ହେଟା ବାର୍ଥଡେକେ ଡାକି ଆସିଛେଁ ବଏଲା। ତ ଇଟା ଇତାର୍ ଦିଦିର ବାର୍ଥଡେ ଅଛେ। ହେଲେ କିନି ଇମାନେ ଆକ୍ଚୁଆଲି ଆମର୍ ଇନ ନାଇଁସେ, ଇମାନେ ବଲାଙ୍ଗୀରର। ବାକି ଇନ ତାର୍ ବଡ଼ମା ଘର ଇଟା କିନି, ଶିବାନନ୍ଦର ମା ଯେନ୍ ବଲସି ମୁଇଁ, ଆମର୍ ପାଖର୍ ମୋର୍ ସାଙ୍ଗଟେ। ତ ତାକର୍ ହେଟା ମାଉସୀ ଝିଅ ଏଟା। ବଏଲେ କିନି ଇଟା ଦେଖ, ମାନେ ଫୋନ୍ କଲେ, ଫେର୍ ପଲେଇ ଆସ୍ଲୁଁ ବାହାରିକିରି ସିଧି ସାଙ୍ଗେ। ଆଉ ଏଟା ବାର୍ଥଡେ ଚାଲିଛେ ତାକର୍ ସେଲିବ୍ରେସନ୍। ବଏଲେ ଏଟା ସେ ନିନିର ବାର୍ଥଡେ ଅଛେ ତାର୍ ଏଟା। ବଏଲେ କିନି ବେଶୀ ନାଇଁ ଛୁଆ। ଭଲ୍ ଲାଗଲା। ବାକି ଦେଖ କେତେ ଖାନା ଫେର୍ ବି ବନେଇ ଦେଇଛନ୍। ଇଟା ସେ ନାନାର୍ ସାଙ୍ଗେ ବସିଛୁଁ ଆମେ। ବେଲେ ସେମାନେ ବି ଆସ୍ଲେ, ନାନା ଆର୍ ମାମୁଁ ଦୁହି ଜଣ ଆସ୍ଲେ। ଆଉ ପହେଲା ଆମକୁ ଖାଇବାର୍ ଛୁଆମାନଙ୍କୁ ଦେଇଦେଲେ ସିଆଡ଼େ, ଆମେ ଇଆଡ଼େ ବସିଥିଲୁ, କଥା ହଉଥିଲୁ କିନି। ବେଲେ ଇନ ଆମକୁ ବି ଖାଇଦିଅ ବୋଇଲେ। ବାକି ଇଟା ଯେତେ ଜଲ୍ଦି ଖାଇଦେଲୁ ଆର୍ କେତେ ପୁରା ଖାନା ଦେଇଥିଲେ ନାଇଁ କନ, ପୁରା ପେଟ୍ ପୁରିଗଲା। ତ କେନ୍ତା ଲାଗଲା ଭିଡ଼ିଓ ଯେ କହେବେ କମେଣ୍ଟରେ ଆଉ ସବସ୍କ୍ରାଇବ୍ ଟିକେ କରବାର୍ ଲାଗି।